Hello friend, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରିକି ନିଶ୍ଚୟ ବତାବେ ଆପଣମାନକେ ଆମର୍ ଭିଡ଼ିଓ କେନ୍ତା ଲାଗ୍ସି ଯେ। ତ ଆଜି ହଉଛେ ପ୍ରଥମାଷ୍ଟମୀ। ଆପଣମାନକେ ମୁଇଁ ଆଗର୍ ଭିଡ଼ିଓରେ କହିଥିଲି ପ୍ରଥମାଷ୍ଟମୀ ବହୁତ ଜଲ୍ଦି ଆସ୍ବା ବୋଲିକରି। ତ ଦେଖୁନ୍, ମୁଇଁ ରେଡ଼ି ହେଇଗଲିନ ପ୍ରଥମାଷ୍ଟମୀ ଲାଗି। ଆଉ କେନ୍ତା କାଣା ପୂଜା କର୍ମୁ, କାଣା କର୍ମୁ, ଆପଣମାନକେ ମୁଇଁ ସବୁ ଦେଖାମି। ତ ଆଜିର୍ ଭିଡ଼ିଓରେ କଣ୍ଟିନ୍ୟୁ କରିଥିବେ, ଆପଣମାନେ ବିନା ସ୍କିପ୍ କରି କରି ଦେଖିବେ କେନ୍ତା କାଣା ପୂଜା କଲୁ। ତ କଣ୍ଟିନ୍ୟୁ କରିଥଉନ୍ ମୋର୍ ଭିଡ଼ିଓକେ। ତ ଦେଖୁନ୍, ଏବେ ଆମେ ପୂଜା ଷ୍ଟାର୍ଟ କର୍ମୁ। ଆଉ ଏଇଟା ମା ଲକ୍ଷ୍ମୀଙ୍କର୍ ଲାଗି କପଡ଼ା ନିଆ ହେଇଥିଲା ହଳଦିଆ କଲର୍‌ର। ତ ଦେଖୁନ୍, ଇନ ତାଙ୍କୁ ପୁରା ଗଧା ହଉଛେ ଆଉ ହଳଦୀ ପାଣି ଆଉ ଗଙ୍ଗା ଜଲ୍, ତାପରେ ଅଇଁଲା ପତ୍ର, ଏଇଟା ସବୁରେ ତାଙ୍କୁ ଗଧା ହଉଛେ। ଗଧି ସାରିଲା ପରେ ତାପରେ ପୂଜା ପୂଜି ସବୁ ଷ୍ଟାର୍ଟ କରାହେବା। ତ ଆପଣମାନକେ ମୁଇଁ କହିଥିଲି ପ୍ରିଭିୟସ୍ ଭିଡ଼ିଓରେ କି ପ୍ରଥମାଷ୍ଟମୀର ଭିଡ଼ିଓ ବହୁତ ଜଲ୍ଦି ଆଇବା ବୋଲି କହିଥିଲି। ତ ଦେଖୁନ୍, ଆଜି ସେ ଦିନଟା ପଲେଇ ଆସ୍ଲା। ତ ଇଟା ଛୁଆମାନଙ୍କର୍ ଲାଗି ଥିସି, ଘରର୍ ଯେନ୍ ମାନେ ବଡ଼୍ ଥିସନ୍ ତାଙ୍କୁ ବନ୍ଦା ହେସି ଇନ ପୂଜା କରି କରି। ତ ଯେତେଟା ଛୁଆ ଥିସନ୍ ସେମାନଙ୍କୁ ସମସ୍ତଙ୍କୁ ବନ୍ଦା ହେସି, ଏନ୍ତା ନାଇଁସେ କି ଗୁଟେକେ ବନ୍ଦା ହେବା ବୋଲିକରି। ତ ବଡ଼୍‌ର କାମ୍ ଥିସି ଇନ, ଆକ୍ଚୁଆଲିରେ ଯେ ଘରର୍ ସମକର୍ନୁ ବଡ଼୍ ଥିସନ୍, ତ ତାଙ୍କର୍ ଲାଗି ଇ ପୂଜାଟା କରାହେସି। ସମସ୍ତଙ୍କର୍ ଲାଗି, ସବୁ ଛୁଆର୍ ଲାଗି କରାହେସି, ବାକି ଯେନ୍ ମାନେ ବଡ଼୍ ଥିସନ୍ ସେମାନଙ୍କର୍ ଲାଗି କରାହେସି। ତ ଦେଖୁନ୍, ଇଟା ଆପଣମାନକେ ମୁଇଁ କହିଥିଲି କି ପ୍ରଥମାଷ୍ଟମୀ ନାଇଁ ସରବାର୍ ତକ୍ ଆମେ ପିଠଉ ଚିତା ନାଇଁ କାଟୁ ବୋଲିକରି। ତ ଆଜି ପିଠଉ ଚିତା ଘରେ କଟା ହେଲା, ଯେହେତୁ ଆଜି ପ୍ରଥମାଷ୍ଟମୀ। ଆଉ ଇନୁ ଇନକେ ଆମେ ପ୍ରଥମାଷ୍ଟମୀ ସରଲା ପରେ ତାପରେ ଆମେ ପିଠଉ ଚିତା ଗୁରୁବାର ଦିନ କଟା ହେବା। ତ ଆପଣମାନେ ଦେଖିଥିବେ କି ମୋର୍ ପ୍ରିଭିୟସ୍ ଭିଡ଼ିଓରେ ମୁଇଁ ଯେନ୍ ଗୁରୁବାର ଭିଡ଼ିଓ ଛାଡ଼ିଛେଁ, ସେଥିରେ ଆମେ ନାଇଁ କାଟି, ପ୍ରଥମାଷ୍ଟମୀ ନାଇଁ ସରିଥି, ହେଥିର୍ ଲାଗି। ତ ଦେଖିପାରୁଥିବେ, ଏଇ ଧାନ୍‌ରଟା ଯେନ୍ ହେଇଛେ, ତ ସେଟା ମୁଇଁ କରିଥିଲି ମୁଇଁ ନିଜେ। ଆମର୍ ନିଜର୍ ଖେତର୍ ଧାନ୍‌ରେ, ଫାର୍ଷ୍ଟ ଧାନ୍‌ରେ ଆମେ ଏଟା ମା'ଙ୍କୁ ଚଢ଼େଇଥିଲୁ। ବହୁତ ଖୁସି ଲାଗ୍ସି ଛୋଟ୍ ଛୋଟ୍ ଜିନିଷ୍‌ଟା। ଏଟା ତ କିଣବା ବି ମିଲ୍ସି, ବାକି ନିଜେ ନିଜର୍ ହାତେ କରି କରି ମା'ଙ୍କୁ ଚଢ଼ାବାଟା ସେଟା ବହୁତ ଖୁସି ଲାଗ୍ସି। ତ ସେଥିର୍ଲାଗି ମତେ ବହୁତ ଖୁସି ଲାଗ୍ସି ସେ ଜିନିଷ୍‌ଟା। ମତେ ଆକ୍ଚୁଆଲି ପୂଜା ପାଠ ମୋର୍ ବହୁତ ଫେଭରେଟ୍ ଆଉ ମତେ ବହୁତ ଭଲ୍ ଲାଗ୍ସି। ସେଥିର୍ଲାଗି ମୁଇଁ ଏଇଟା ନିଜେ ଭାବ୍ଲି କି ମୁଇଁ ଆମର୍ ନିଜର୍ ଘରର୍ ଧାନ୍ ଆନିଥିଲେ, ତ ମୁଇଁ ଭାବ୍ଲି କି ନିଜେ ମୁଇଁ କିନି ମା ଲକ୍ଷ୍ମୀଙ୍କୁ ମୁଇଁ ଚଢ଼ାମି ଏଇଟା ଗୁଟେ ବୋଲିକରି ତ ବନେଇଥିଲି। ହେନ୍ତା କିଛି ବି ନାଇଁସେ, ଏଇଟା ତ କିଣବା ବି ହେନ୍ତା ମିଲିଯାଏସି। ତ ଏଇଟା ଦେଖୁନ୍, ଫୁଲ୍ ମାଲା ଗୁଟେ ବି ଗୁନ୍ଥା ହେଇଥିଲା। ଆଉ ଏଇଟା ସବୁ ଗଧେଇ ଗୁଧା କରି ମା'ଙ୍କୁ ସବୁ ଚଢ଼ା ହଉଛେ। ତାପରେ ପୂଜା ପୂଜି ସବୁ କରାହେବା। ତ ଆପଣମାନେ କଣ୍ଟିନ୍ୟୁ କରିଥନ୍ ମୋର୍ ଭିଡ଼ିଓକେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଟିକେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଏଇଟା ସବୁ କଲସ୍ ବି, କଲସ୍ କୁଲସା ସବୁ ବସା ହଉଛେ। ତାପରେ ଆଜି ଏଣ୍ଡୁରି ପିଠା ମେନ୍ ଏ ଇ ପୂଜାରେ, ତ ଭୋଗ ଲାଗ୍ସି ସେ ପିଠାଟା। କେନ୍ତା କେନ୍ତା କି ବନାଲି କାଣା ଯେ ମୁଇଁ ଆପଣମାନଙ୍କୁ ସେ ରେସିପି ବି ଦେମି। ତ ଆପଣମାନେ ଖାଇଛନ୍ କେଁ ଏଣ୍ଡୁରି ପିଠା, ଟିକେ କହେବେ। ଆଉ ବହୁତ ଟେଷ୍ଟି ବନିଥିଲା ଏଥର ଏଣ୍ଡୁରି ପିଠା, ବହୁତ ଟେଷ୍ଟି। ତ ପହେଲା ଭୋଗ ଲଗାମା ମା'ଙ୍କୁ। ତ ଦେଖୁନ୍, ଏଇଟା ମୁଇଁ ତଲକେ ପୂଜା କରବାର୍ ଲାଗି ପଲେଇ ଆସ୍ଲିନ। ଏଇଟା ପୁରା ବାହାରେ ଆମର୍ ଗେଟ୍‌ରେ। ତ ଦେଖୁନ୍, ଇନ ନା ସେମି ପତ୍ରରେ ନା ଯେନ୍ ଖର୍ସି ଗୁଲାଟା ନେସନ୍ ଆଉ ସେନୁ ନା ଫୁଲ୍‌ଟେ ଦେଇକରି, ତାପରେ ଧାନ୍ ଦେଇକରି ସେନ ବନ୍ଦା ହେସି, ସେନ ପୂଜା କରାହେସି। ପୂଜା କରି ସାରିଲା ପରେ ତାପରେ ଇନଟା ସରିଗଲା। ତ ଦେଖୁନ୍, ଏନ୍ତା କିଛି ଥିସି ପୂଜା ଇନ, ଏନ୍ତା କିଛି କରସନ୍। ତ ଦେଖୁନ୍, ଇଟା ମୁଇଁ ବନ୍ଦେଇ ଦଉଛେଁ। ତ ତାପରେ ବାହାରୁ ମୁଇଁ ଇଟା ପୁରା ଭିତରକେ ସବୁ ଯେନ୍ ଯେନ ମୁଇଁ ଲକ୍ଷ୍ମୀ ପାତ୍ ଗୁଟେ ଗୁଟେ କାଟିଛେଁ, ସେନୁ ବୋଇଲେ ଚାଉଲ୍ ଆଉ ଫୁଲ୍‌ରେ ଟିକେ ଟିକେ ମୁଇଁ ବନ୍ଦେଇ ବନ୍ଦେଇ କରି ଉପର୍ ତକ୍ ନେମି, ମହାପ୍ରଭୁ ଘର୍ ତକ୍ ସବୁନ ଦେମି ମୁଇଁ ଇଟା। ତ ଦେଖୁନ୍, ଏନ୍ତା କିଛି ବନାହେଇଛେ, ଛୋଟ୍ ଛୋଟ୍ ଝୁଟି କରାହେଇଛେ, ବେଶୀ ବଡ଼୍ କରି ନାଇଁ କରାହେଇ। ତ ଦେଖୁନ୍, ଇଟା ଖର୍ସି ଗୁଲାରେ ନିକେ ଚାରିଟା ଖର୍ସି ଗୁଲା ନେଇକି ତାପରେ କିନି ଇନ ପୂଜା କରାହେଇଥିଲା ଇଟା। ତ ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଇନ ଧାନ୍ ଦେଇକରି ତାପରେ ସିନ୍ଦୁର, ଚନ୍ଦନ, ଫୁଲ୍‌ରେ ଇନ ପୂଜା କରାହେସି। ଇନ ସବୁ ସରିଗଲା, ଫୁଲ୍ ଫୁଲା ସବୁ, ଚନ୍ଦନ ଚନ୍ଦନା, ତାପରେ କଲର୍ ସବୁ କରାହେଲା ପରେ ତାପରେ ଇଟା ଦେଖୁନ୍, ଦୀପ ଦେଇକରି ପୂଜା କରାହେବା। ତାପରେ ପୂଜା କରି ସାରିଲା ପରେ ତାପରେ ଇନ ଭୋଗ ଫାଷ୍ଟ ଲଗାହେବା। ତ ଦେଖୁନ୍, ଇନ ପୂଜା କରାହଉଛେ। ତାପରେ ପୂଜା ପୂଜି କରା ସରଲା ପରେ ଇନ ତାପରେ ଭୋଗ ଲଗାହେବା। ତ ଆପଣମାନେ କଣ୍ଟିନ୍ୟୁ କରିଥଉନ୍ ଇ ଭିଡ଼ିଓକେ, କେନ୍ତା କାଣା ଲାଗ୍ସି ଯେ ମୋର୍ ଭିଡ଼ିଓ ଟିକେ କମେଣ୍ଟ କରି ନିଶ୍ଚୟ ବତାବେ। ତ ଦେଖୁନ୍, ଇନ ଦୀପ ଦେଇ ସାରିଲା ପରେ ଇନ ଧୂପକାଠି ଦିଆ ହଉଛେ, ତାପରେ ଇନ ପୂଜା ସରିଯିବା। ତ ଇନ ଦୀପ ଧୂପ ଦେଲା ପରେ ତାର୍ ପରେ ଇନ ମା'ଙ୍କୁ ବନ୍ଦା ହେବା ଚାଉଲ୍ ଆଉ ଫୁଲ୍‌ରେ। ତ ଇନ ଦେଖୁନ୍, ବନ୍ଦା ହଉଛେ ମା'ଙ୍କୁ। ଆଉ ଇ ପୂଜାଟା ବହୁତ୍ ଭଲ୍ ଲାଗ୍ସି, ବର୍ଷକେ ଥରେ ଆଏସି। ସମସ୍ତେ ନୂଆ ନୂଆ ଡ୍ରେସ୍ ପିନ୍ଧବେ ଆଉ ପୁରା ବହୁତ୍ ଭଲ୍ ଲାଗ୍ସି। ଆଉ ଇନ ତ ମେନ୍ ନୂଆ ଡ୍ରେସ୍ ଏକା ପିନ୍ଧାସନ୍ ଆଉ ତାପରେ ବନ୍ଦା ହେସି। ତ ଦେଖୁନ୍, ଇଟା କିଛି ଫ୍ରୁଟ୍ସ ନିକେ ଇନ ପହେଲା ଭୋଗ ଲଗା ହଉଛେ। ତାପରେ ଆମେ ଏଣ୍ଡୁରି ପିଠା ବନାମା, ସେକେଣ୍ଡ ଭୋଗ ଲଗାମା। ତ ଦେଖୁନ୍, ଇନ ମୂଲା ବି, ଇନ ସେମି, ମୂଲା, ଇଟା ମାନେ ସବୁ ଚଢ଼୍ସି। ତ ତାର୍ ପରେ ଆମେ ଖାଏସୁଁ। ଇଟା ନାଇଁ ଖାଉଁ ଯେତେବେଲେ ତକ୍ ଆମେ ପ୍ରଥମାଷ୍ଟମୀ ନି ସର୍ବା, ସେତେବେଲେ ତକ୍ ଆମେ ନାଇଁ ଖାଉଁ ଇ ଜିନିଷ୍ ମାନେ। ତ ଦେଖୁନ୍, ଇଟା ମୁଇଁ ପିଠଉ ଦେଖେଇଦେଲି ଆପଣମାନକେ। ତ ଆମେ ଏବେ ଏଣ୍ଡୁରି ପିଠା ବନାମା। ତ ଇଟା ଦେଖୁନ୍, ଗୁଟେ ଗଞ୍ଜରେ ଇନ କପଡ଼ା ବାନ୍ଧିକରି, ତାପରେ ଇନ କାଠି ଦୁଇଟା ଦେଇକରି, ତାପରେ ଇନ କରାହେସି। ତ ଏନ୍ତା କିଛି ଆମେ ଏଣ୍ଡୁରି ପିଠା ଏନ୍ତା କରି ବନାସୁଁ। ତ ଦେଖିପାରୁଥିବେ ଆପଣମାନେ, ସେନ କାଠି ଦେଇଦେଲି ତଲେ। ତାପରେ କାଠି ତଲେ ଦେଇ ସାରିଲା ପରେ ଇନ ଦିଆ ହଉଛେ ବେଟର୍। ତ ଇଟା ପହେଲା ସାଧାଟା ବନା ହେବା, ତାପରେ ଆମେ ପୁର ବାଲା ବନାମା। ତ ଇନ ସାଧାଟା ଭୋଗ ଲାଗି କରାହଉଛେ। ତ କିଏ ଖାଇବେ, କିଏ ନି ଖାନ୍, ହେଥିର୍ ଲାଗି। ତ ଆକ୍ଚୁଆଲି କାଣା ହେସି କି ଭୋଗଟା ନା କାହାକେ ଦିଆ ନି ହୁଏ, ସେଥିର୍ ଲାଗି ନିଜେ ଏକା ଖାଇବାର୍ ଲାଗି ପଡ଼୍ସି। ତ ସେଥିର୍ ଲାଗି ସାଧାଟା କରାହଉଛେ ଫାର୍ଷ୍ଟ। ତ ଇଟା ଦେଖୁନ୍ ଏନ୍ତା କରି। ଆଉ ନା ବହୁତ ଟେଷ୍ଟି ବନିଥିଲା। ସାଧାଟା ନୁ ପୁର ବାଲା ପୁରା ମସ୍ତ ବନିଥିଲା, ବହୁତ ଟେଷ୍ଟି ଲାଗୁଥିଲା। ତ ଇନ ଆକ୍ଚୁଆଲି ଇଟା ହେଇଯାଇଥିଲାନ। ତ ଦେଖୁନ୍, ଇଟା କାଢ଼ି ପକଉଛେ ମୁଇଁ ବି ଗୁଟେ ଥାଲିରେ, ଆଉ ଇଟା ମା'ଙ୍କୁ ଦେମି ଭୋଗର୍ ଲାଗି। ତ ଦେଖୁନ୍, ଇଟା ମୁଇଁ କାଢ଼ି ପକାଲିନ ଗୁଟେ ଥାଲିରେ। ଏବେ ମୁଇଁ ଭୋଗର୍ ଲାଗି ଇଟା ଦେଇଦେମି। ତ ଦେଖୁନ୍, ଇଟା ମୁଇଁ ଦେଇଦେଲିନ ମା'ଙ୍କୁ ଆରୁ ଇଟା ଭୋଗ ଲଗାବାର୍ ଲାଗି। ତ ଦେଖୁନ୍, ଇନ ପୁରାଣ ବି ପଢ଼ବାର୍ ଷ୍ଟାର୍ଟ କରିଦେଲି। ତ ଇନ ଦେଖୁନ୍, ହଲ୍ଦି ପତ୍ରରେ ମୁଇଁ ହଲ୍ଦିର ଏଣ୍ଡୁରି ବନାମି ଇନ, ଆଉ ପୁର ବାଲା ବନାମି। ତ ଇନ ଦେଖୁନ୍, ହେତେବେଲେ ସାଧା ଏଣ୍ଡୁରି ବନା ହେଇଥିଲା, ଏବେ ପୁର ବାଲା ଏଣ୍ଡୁରି। ତ ଦେଖୁନ୍, ଇନ ବେଟର୍ ଟିକେ ଟିକେ ଦେଇକରି, ତାପରେ ଫିର୍ ପୁର ଦେଇକରି, ତାପରେ ତାର୍ ଉପରେ ବେଟର୍ ଦେଇକରି, ତାପରେ ହେଇଯିବା ଆମର୍ ପୁର ବାଲା ଏଣ୍ଡୁରି। ଆଉ ଆପଣମାନକେ ମୁଇଁ ଦେଖାମି କେନ୍ତା ବନିଥିଲା, କାଣା ବନିଥିଲା ଯେ। ତ ଦେଖୁନ୍, ଇଟା ହଲ୍ଦି ପତ୍ରର ଏଣ୍ଡୁରି ବନା ହଉଛେ ଇଟା। ତ ଦେଖୁନ୍, ହଲ୍ଦି ପତ୍ରକେ ଧୁଇକରି, ତାରପରେ ବେଟର୍ ଦେଇକରି, ତାରପରେ ପୁର ଦେଇକରି, ତାରପରେ ଦୁଇଟାକେ ଏନ୍ତା ଫୋଲ୍ଡ କରିଦେବେ, ତାରପରେ ଇଟା ବନିଗଲା ହଲ୍ଦିର ଏଣ୍ଡୁରି ପିଠା। ତ ଆପଣମାନେ ଖାଇଛନ୍ କେଁ ଇ ଏଣ୍ଡୁରି ପିଠା? ବହୁତ ଟେଷ୍ଟି ବନସି। ତ ଚାଲୁନ୍ ଯିମା ଏବେ ବନ୍ଦେଇ ହେବାର୍ ଲାଗି। ଆଉ ମୁଇଁ ତ ସବୁ ରେଡ଼ି ରୁଡ଼ା ହେଇଯାଇଛେନ। ଆଉ କେନ୍ତା କାଣା ବନ୍ଦାସନ୍, କାଣା କରସନ୍ ଯେ ସବୁ ଆପଣମାନକେ ମୁଇଁ ଦେଖାମି। ତ ଚାଲୁନ୍ ଯିମା ଏବେକା ବନ୍ଦେଇ ହେବାର୍ ଲାଗି। ତ ଦେଖୁନ୍, ଇଟା ମା ସବୁ ରେଡ଼ି କରିଦେଇଛନ୍ ଇନ। ତ ପିଠା ପୁଠି ସବୁ ଆନିକି ଇନ ଦୀପ ଦୁପା ଲଗେଇ ଲୁଗା ଦେଲେନ, ଆଉ ଇଛେନ୍ ଆମ୍କେ ବନ୍ଦେଇ ଦେବେ ଦୁଇ ଜଣକେ। ତ ଦେଖୁନ୍, ଇଟା ମୋର୍ ହଜବେଣ୍ଡକେ ସିନ୍ଦୁର ଚନ୍ଦନ ଦେଇକରି ତାଙ୍କୁ ପୂଜା କରି କରି ତାରପରେ ମତେ ବି କରିଦଉଛନ୍। ତ ହେନ୍ତା କିଛି ଥିସି ଆମର୍ ପ୍ରଥମାଷ୍ଟମୀର ପୂଜା, ଆଉ ବହୁତ ଭଲ୍ ଲାଗ୍ସି, ଆଉ ମା କରସନ୍ ଆମର୍ ଲାଗି। ତ ଇନ ସବୁ ବନ୍ଦାବନ୍ଦି କରିଦଉଛନ୍ ତ ଆମ୍କେ ଦୁଇ ଜଣକେ। ଆଉ ଇନ ବନ୍ଦି ବୁନ୍ଦା ସାରିଲା ପରେ ସେ ଏଣ୍ଡୁରି ପିଠା ଯେନ୍ ବନେଇଛନ୍ ଯେ ସେଟା ଟିକେ ଟିକେ ଖୁଏଇଦେବେ ଆମ୍କେ। ଆଉ ତାପରେ ଇନ ସରିଗଲା ଆମର୍ ପୂଜା ପୂଜି ଯାହା ବି। ତାପରେ ଆମେ ଇନ ଟିକେ ଟିକେ ଫଟୋ ଫୁଟା ହେଇଦେମୁ, ତାରପରେ ଆମର୍ଟା ସରିଗଲା। ତ ଆପଣମାନକେ ମୁଇଁ ଦେଖାମି କେନ୍ତା କାଣା ମୁଇଁ ଏଣ୍ଡୁରି ପିଠା ବନେଇଥିଲୁ, ଆଉ କେନ୍ତା କାଣା ବନେଇଥିଲୁ, ଆଉ କାଣା କେନ୍ତା ଲାଗୁଥିଲା, କାଣା ସବୁ କହେମି ଆପଣମାନକେ। ତ ଆପଣମାନେ କଣ୍ଟିନ୍ୟୁ କରୁଥାଉନ୍। ତ ଇଟା ମୁଇଁ ମୋର୍ ଶଶୁର ଯେନ୍ ମୋର୍ ବାପା, ତ ସେମାନେ କାଣା ଗୁଟେ ଇଟା କହେଲେ ଯେ ମୁଇଁ ହସୁଥିଲି। ତ ସବୁବେଲେ କମେଡ଼ି କରୁଥିସନ୍ ନ, ହସୁଥିସୁନ୍ ଆମେ ମାନେ ସମସ୍ତେ ଘରେ ଥିଲେ ବାପା। ତ ଆଜିରେ ସ୍ପେଶାଲ୍ କାଣା କାଣା ବନେଇଥିଲୁ ଯେ ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖୁନ୍ ଟିକେ। ତ ଆଜି ବହୁତ ଟେଷ୍ଟି ବନିଥିଲା। ତ ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରବେ। ତ ଖାଇ ଖୁଆ କରି ବନ୍ଦି ବୁନ୍ଦା ହେଇକରି ପଲେଇ ଆସଲିନ। ତ ଏବେକା ଆମର ସବୁ ସରିଗଲା ପୂଜା ପୂଜି ଯାହା ବି, ଆମକେ ବନ୍ଦା ବନ୍ଦି କଲେ। ତ ସବୁ ନୂଆ ନୂଆ ଡ୍ରେସ୍ ପିନ୍ଧିକରି ସବୁ କରାଯାଏସି। ତ ସେନ୍ତା ଥିଲା କିଛି ଆମର୍ ପୂଜା ପୂଜି। ତ ଆପଣମାନଙ୍କୁ କେନ୍ତା ଲାଗଲା ଏଇ ଭିଡ଼ିଓଟା କମେଣ୍ଟ କରିକି ନିଶ୍ଚୟ ବତାବେ। ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗଲା, ଟିକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ କମେଣ୍ଟ କରିକି ବତାବେ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ। ତ ଆଜି ଲାଗି ମୁଇଁ ଇନ ଭିଡ଼ିଓକେ ଏଣ୍ଡ କରମିନ। ତ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ତ ଆଜି ଲାଗି ବାଏ ବାଏ।